ଜୟ ହିନ୍ଦ। ଆଜି ଆସ ଆମେ ପଢ଼ମା time and work, time and work ର କ୍ଲାସ୍ 2। ତ ପହଲା ଭିଡିଓ ଯେନ୍ ମାନେ ବି ନି ଦେଖି, ସେମାନକେ ମୋର ରିକ୍ୱେଷ୍ଟ, ତ ପହଲା ଭିଡିଓ ଦେଖ, ତାପରେ ଏଇ ଭିଡିଓକେ ଦେଖବ, ନିଲେ ଏଇ ଭିଡିଓରେ କିଛି ବୁଝି ନି ପାର। ତ ପହଲା ଭିଡିଓରେ ବେସିକ୍ ଥିଲା, ଇଟା ବି ବେସିକ୍ କ୍ଲାସ୍ କର୍ମା। ଆମେ ଜାନିଛୁଁ ଯେ AB by A plus B ଦୁଇ ଜଣ ମିଶିକରି କାମ କଲେ ଆମେ ଇ ଫର୍ମୁଲା ଲଗାସୁଁ। ଆର୍ ଦିନେକର ସେମାନଙ୍କର କାମ ଯଦି ବାହାର କର୍ମା ବେଲେ A plus B, AB ଉଲ୍ଟେ ଦେମା ତାହାକେ। 2 ନମ୍ବର ଜାନିଛୁଁ ଯେ ଆମେ ଡେ ଆରୁ ପାର୍ଟ, ଡେ ଏବଂ ପାର୍ଟ ଦୁଇ ଜଣଙ୍କର ଉଲ୍ଟା ହେସି। ଡେ ର ଉଲ୍ଟା ପାର୍ଟ ହେବା ଆର୍ ପାର୍ଟ ର ଉଲ୍ଟା ଡେ ହେବା, ଏଟା ବି ଆମେ ଜାନିଛୁଁ। ଆର୍ ଗୁଟେ ବି ଜାନିଛୁଁ ଯେ ତିନ୍ ଜଣ ମିଶିକରି କାମ କଲେ କେନ୍ ଫର୍ମୁଲା ଲଗାସୁଁ? ABC, AB plus BC plus CA। ତିନ୍ ଜଣ ମିଶିକରି କାମ କଲେ ଆମେ ଇ ଫର୍ମୁଲାରେ ୟୁଜ୍ କରସୁଁ। ଆର୍ ଗୁଟେ ଆମେ ପଢ଼ିଥିନା ଡେ ସେ ଗୁଣା, ଡେ ସେ ଗୁଣା। ଆର୍ ଗୁଟେ ପଢ଼ିଥିନା ଫିନିଶ ଇକ୍ୱାଲ, ଆର୍ ଗୁଟେ ପଢ଼ିଥିନା ଫିନିଶ ଇକ୍ୱାଲ। ତ ଏଛନି ଆସ ଆମେ କ୍ୱେଶ୍ଚିନ୍ କେ ଆସମା। A 1/3 ଭାଗ କାର୍ଯ୍ୟ 5 दिन में तथा B 2/5 भाग काम 10 दिन में करता है, तो 1/5 भाग कार्य दोनों मिलकर कितने दिन में करेंगे? क्वेश्चन କହୁଛେ, A 1/3 ବଟା ଭାଗ ବିଚରା କେତେ ଦିନେ କରସି? 5 ଦିନେ କରସି। ଆର୍ B ବୋଲଛେ 2/5 ଭାଗ, ଏତେ ଭାଗ କାମ ବିଚରା 10 ଦିନେ କରସି। ତ କ୍ୱେଶ୍ଚିନ୍ କହୁଛେ, 1/5 ଭାଗ କାମ ଦୁଇ ଜଣ ମିଶିକରି କେତେ ଦିନେ କରବେ? କ୍ୱେଶ୍ଚିନ୍ କେ ଭଲସେ ବୁଝ। ଦେଖ, A 1/3 ଭାଗ କାମ 5 ଦିନେ କରୁଛେ, ଆର୍ B 2/5 ଭାଗ କାମ 10 ଦିନେ କରୁଛେ। ତ କହୁଛେ ଯେ 1/5 ଭାଗ କାମ କେତେ ଦିନେ କରବେ? କିଏ କିଏ? ଇ ଦୁଇ ଜଣ କେତେ ଦିନେ କରବେ? କ୍ୱେଶ୍ଚିନ୍ ହଉଛେ ଇଟା। ତ କ୍ୱେଶ୍ଚିନ୍ କହୁଛେ, A 1/3 ଭାଗ କାମ ବିଚରା କେତେ ଦିନେ କରସି? 5 ଦିନେ କରସି। ତ ଫୁଲ୍ କାମ କେତେ ଦିନେ କରବା? ତାର ପୁରା କାମ କରବା, 3 ପଞ୍ଚା 15, 15 ଦିନେ ପୁରା କାମ କରବା କିଏ? A। B କାମ କରବା, ସେ ବିଚରା କାମ କରସି, 2/5 ଭାଗ କାମ କରସି। ତ ପୁରା କାମ, 2/5 ଭାଗ କାମ କେତେ ଦିନେ କରସି? ବିଚରା 10 ଦିନେ କରସି। ବିଚରା କେତେ ଦିନେ କରସି? 10 ଦିନେ କରସି। ତ 2 ପଞ୍ଚା 10, 5 ପଞ୍ଚା 25। ତ 25 ଦିନ ବିଚରାକେ ଲାଗବା। କାହାକେ? B କେ 25 ଦିନ ଆର୍ ଇ ବିଚରାକେ 15 ଦିନ। ତ ଆମେ ଜାନିଛୁଁ, ଯେତେବେଲେ ଦୁଇ ଜଣ ମିଶିକରି କାମ କରସନ୍, ଆମେ ଫର୍ମୁଲା ୟୁଜ୍ କରସୁଁ AB, A plus B। ତ ପକେଇ ଦଉ ଫର୍ମୁଲାରେ। ତ ପହଲାଟା ହେଲା A, 2 ନମ୍ବରଟା ହେଲା B। ତ ପହଲା ହେଲା 15 ଇଣ୍ଟୁ B ହେଲା କେତେ? 25। A plus B, 15 plus 25, AB, AB, 15 plus 25। 15 ଆର୍ 25 କେତେ? 15 ଆର୍ 25, 40। ତ ଏଛନି ତାକେ ଆମେ କାଟମା। 5 ପଞ୍ଚା 25, 5 ଅଷ୍ଟା 40, 15 ପଞ୍ଚା 75, ଆର୍ ଇ 8 କେ 8 କରାବାର ଅଛେ ଭାଇ, 1/5 କାମ କରାବାର ଅଛେ। ତ କିଛି ନାଇଁ, ଡାଇରେକ୍ଟ ଇତାକେ ଇନେ ଲଗେଇ ଦିଅ, 75 ଆରୁ 8। କାଁଥିର୍ ଲାଗି? 1/5 ଭାଗ ତ କାମ କରାବାର ଅଛେ ଦୁଇଟାକେ, ତ ଦୁଇଟାଟା ଏତେ ଆସଲା, ତ ଇ ଦୁଇଟାଟାକେ ଗୁଣା କରିଦିଅ ଇତାଥି। ଏଇ ଯେ ଦେଖ, 5 କେ 5, 5 କେ 5, 5 ପଞ୍ଚା 25, ୟାନି ଆମରଟା ଆସଲା ଟୋଟାଲ 15 ଆରୁ 8। 15 ଆର୍ 8 କେ କାଁ କରବ? 15 ଆରୁ 8, 8 ଏକମ 8, 15 ରୁ 8 ଗଲେ 7। ତ ଆମେ ଇନେ କନଫ୍ୟୁଜ ନାଇଁ ହେବ, ଇନେ ପିଲା କନଫ୍ୟୁଜ ହେସନ୍, ପହଲା କାଣା ଲେଖମା? ତ ପହଲା ଇତାକେ ଲେଖବ, ଇ ବିଚରାକେ ପହଲା ଲେଖବ, ଲେଖିନି, ତାର ପରେ ଇ ବିଚରାକେ ଲେଖବ, ଯେତେ ଇ ବିଚରାକେ ଲେଖବ 2 ନମ୍ବର, ଇଟାକେ ଲେଖବ 1 ନମ୍ବର, ଇଟାକେ ଲେଖବ 2 ନମ୍ବର, ଇଟାକେ ଲେଖବ 3 ନମ୍ବର। ତ 2 ନମ୍ବର କାହାକେ ଲେଖମି? 7। ଆର୍ ଇ ବିଚରାକେ 3 ନମ୍ବର ଲେଖମି ତ 8। 8 ଏକେ 8, 8 7 15 ବାଇ 8 ହେଲା କି ନି? ତ ଆମର ଆନ୍ସର ହେଲା ଏତେ। ସ୍କ୍ରିନଶଟ ନିଅ। ତ ଏଛିନି ଆସ ଆମେ ଶେଷ କାମ ବାହାର କରବାର ଶିଖମା। ଦେଖ, ମୁଇଁ ଲେଖଲି 2/5। ତ ଏତେ କାମ ହେଇଛେ, ତ ଶେଷ କାମ କେତେ ବଚିଛେ? ଏତେ କାମ ହେଇଛେ, ଶେଷ କାମ କେତେ ବଚିଛେ? ଦେଖ କେନ୍ତା କରମା, 5ରୁ 2 ମାଇନସ୍ କରିଦେମା। 5ରୁ 2 ମାଇନସ୍ କଲେ କେତେ? 3, ଆର୍ ଇ 5କେ 5। ଇତାର ମାନେ କାଣା ବୁଝଛ? ଦେଖ, ଟୋଟାଲ ପାଞ୍ଚଟା କାମ ହେଇଛେ, ପାଞ୍ଚଟା କାମରୁ ଦୁଇଟା କାମ ସରିଛେ। ଆର୍ ବର୍ତ୍ତମାନ କେତେଟା କାମ ଅଛେ? ଆର୍ ତିନଟା କାମ ଅଛେ ତାହେଲେ ଆମର ପାଖେ। ଇତାର ସେନ୍ସ ହେଲା ଇଟା କି ଟୋଟାଲ ଆମର ପାଞ୍ଚଟା କାମ ଥିଲା, ଦୁଇଟା କାମ ହେଇଛେ। ଆର୍ ଶେଷ କେତେ କାମ ଅଛେ? ତ ଶେଷ କେତେ କାମ ଅଛେ? ଆର୍ ଅଛେ, ଇତାନୁ ମାଇନସ୍ କରବ, 5ରୁ 2 ଗଲେ 3 ଆର୍ 5। ତ ପାଞ୍ଚଟାରୁ ତିନଟା କାମ ଆର୍ ଅଛେ ତାଲି, ଦୁଇଟା କାମ ଅଲରେଡି ହେଇଯାଇଛେ। ଇଟା ହଉଛେ ଶେଷ କାମ, ଏନ୍ତା ବାହାର କରସନ୍। ତ ଏଛନିକା ଦେଖ, 1/4। ତ ଏତେ ବେଲେ କାଣା ଇଟା? ତ ଟୋଟାଲ ଅଛେ ଚାରଟା କାମ, ଚାରଟା କାମରୁ ଗୁଟେ କାମ ହେଇଛେ। ଆର୍ ଶେଷ କାମ କେତେ ଅଛେ? ଆର୍ ଶେଷ କାମ କେତେ ଅଛେ? ଶେଷ କାମ ତ ଆମେ ମାଇନସ୍ କରିଦେମା, 4ରୁ 1 ଗଲେ 3 ଆରୁ 4, ୟାନି ଟୋଟାଲ ତ ଚାରଟା କାମ ଅଛେ, ଚାରଟା କାମରୁ ଗୁଟେ କାମ ହେଇଛେ। ଏଛିନି ଆମର ପାଖେ କେତେ କାମ ବଚିଛେ? ଆର୍ ଚାରଟା କାମରୁ ତିନଟା କାମ ଆମେ କରମା, ଇଟା ଶେଷ ଏତେ ବଚିଛେ। ଅଲରେଡି ଚାରଟା ଅଛେ, ଚାରଟାରୁ ଗୁଟେ କାମ ହେଇଯାଇଛେ, ଆର୍ ଆମର ନେ କେତେ? ଚାରଟାରୁ ତିନଟା କାମ ଆର୍ କରମା ତାଲି, ଇଟା ହେଲା ଶେଷ। ବୁଝି ହେଲା? ତ ଏବେ ଆସ ଆର୍ ଗୁଟେ କ୍ୱେଶ୍ଚିନ୍ କରମା। ଦେଖ, A एवं B किसी कार्य को 20 एवं 25 दिन में कर सकते हैं। ଭାଇ, A, B ଦିନେ 20 ଦିନେ ଆର୍ ଦିନେ 25 ଦିନେ ଦୁଇଟା କାମ କରି ପାରୁଛନ୍। तो पहले A 4 डे कार्य करता है, तो बताइए शेष कार्य B कितने दिन में कर देगा? ତ କହୁଛେ କି A କାମ କରୁଥିଲା 20 ଦିନେ ଆର୍ B କାମ କରୁଥିଲା 25 ଦିନେ। ଆର୍ କହୁଛେ ଯେ ପହଲା 4 ଦିନ A କାମ କଲା ଆର୍ କାମ ଛାଡ଼ି କରି ବିଚରା ପଲେଇ ଗଲା। ଅସୁବିଧା ହେଇଥିବା କାଣା କି ମାଲିକ ପଇସା ବି ନି ଦେଇଥିବା, ହେଥିର୍ ଲାଗି ପଲେଇଥିବା ବିଚରା, ଏ ପଲାଲା। ତ 4 ଦିନ କାମ କଲା ଆର୍ ବିଚରା ପଲାଲା। ତ ପହଲା 4 ଦିନ କାଁ କଲା? ପହଲା 4 दिन कार्य करता है, ବୋଲେ ପହଲା 4 ଦିନ କାମ କଲା ଆର୍ ବିଚରା ପଲାଲା। ତ କହୁଛେ ଯେ ଶେଷ ଯେତେ ବଞ୍ଚି ଯାଇଥିବା କାମ, ଇ B ବିଚରା କେତେ ଦିନ ଲାଗବା? ବିଚରା ଏକଲା କାମ କରବା ନା, ଦୁଇ ଜଣ ସାଙ୍ଗସାଥିରେ ମିଶିକି କାମ କରୁଥିଲେ, ବିଚରା ପଲାଲା, ତ B ଏଇନେ କାମ କରବା। ତ କେନ୍ତା କରମା ଦେଖ, A ଯଦି ଏକଲା କାମ କରୁଥିଲା ବିଚରା, ତ 20 ଦିନ ଲାଗୁଥିଲା, ଆର୍ B ଯଦି କାମ କରୁଛେ, ଇ ବିଚରାକେ ଲାଗୁଛେ 25 ଦିନ। ଲେକିନ୍ କାଁ ବୋଲଛେ, A 4 ଦିନ କାମ କରିଛେ। ତ ଆମେ ଜାନିଛୁଁ ଗୁଟେ ଦିନର କାମ କରବାଟା ଜାନିଛ କି ନି? ବାହାର କରି ଜାନିଛ, ପାଠ କେନ୍ତା ବାହାରସି? ତ A ର ଗୁଟେ ଦିନର କାମ ଜାନିଛ, A ର ଗୁଟେ ଦିନର କାମ ହଉଛେ 1 ବାଏ କେତେ? ତା 20। ଇଟା ହେଲା ଗୁଟେ ଦିନର କାମ। 2 ବାଏ 20 2 ଦିନର କାମ, 3 ବାଏ 20 3 ଦିନର କାମ, 4 ବାଏ 20 4 ଦିନର କାମ, 5 ବାଏ 20 5 ଦିନର କାମ, 6 ବାଏ 20 6 ଦିନର କାମ, 7 ବାଏ 20 7 ଦିନର କାମ। ତ ବିଚରା କେତେ ଦିନ କାମ କରିଛେ? ସେ ବିଚରା 4 ଦିନ କାମ କରିଛେ। ଏ ବିଚରା କେତେ ଦିନ କାମ କରିଛେ? 4 ଦିନ କାମ କରିଛେ। ତ ସେ ବିଚରା 4 ବାଏ 20 ଏତେ ଦିନ କାମ କରିଛେ। ଇଟା କାଟ, 4 ଏକେ 4, 4 ପଞ୍ଚା 20, ୟାନି 1 ବାଏ 5। ଏତେ ଭାଗ କାମ କରିଛେ କିଏ? ଏ। ତ ଇତାକେ ଇ ଶେଷ ଆର୍ କେତେ ବଞ୍ଚିଛେ? 5 ଭାଗରୁ ଗୁଟେ ଭାଗ କାମ କରିଛେ, ଇତାର ଶେଷ କେତେ ବଞ୍ଚିଛେ? 5ରୁ 1 ଗଲେ 4 ବାଏ 5। ଏତେ ଭାଗ କାମ ଅଛେ ତାଲି, ଏତେ ଭାଗ କାମ ବଞ୍ଚିଛେ ତାଲି, ଏତେ ଭାଗ କାମ କିଏ କରବା? ବି କରବା। ସିଧା ସା ମତଲବ। ତ ବି ରଟା କେତେ? ବି ରଟା 25 ଦିନ। ବିଚରା 25 ଦିନ କାମ କରିଛେ ନା, ତ ଆମର ଶେଷ ଆଇଛେ ଏତେ, ଏତେ ଭାଗ ବଞ୍ଚିଛେ ତାଲି, ତ ଏତେ ଭାଗକେ କାମ କରାମା ବି କେ। ତ କାଁ କରମା? 4 ବାଏ 5 ଆର୍ ବି ର ତାର ଦିନ ସାଙ୍ଗେ ଗୁଣା କରିଦେମା। ବି ର ତାର ଦିନ ସାଙ୍ଗେ ଗୁଣା କରିଦେମା। बी कितने दिन में कर देगा? ଯେହେତୁ ବି ର ପଚରିଛେ ବୋଲେ ବି ର ଦିନ ସାଙ୍ଗେ ଗୁଣା କରିଦେମା। ବି ର ଦିନ କେତେ? 25। ତ 25 କେ ଇନେ ଗୁଣା କରିଦେମା। 5 ପଞ୍ଚା 25, 5 ପଞ୍ଚା 25, 5 ପଞ୍ଚା 25, 4 ପଞ୍ଚା 20। ତ ବିଚରାକେ କେତେ ଦିନ ଲାଗବା? 20 ଦିନ ଲାଗବା। କାହାକେ? ବି କେ କାମ କରବାକେ 20 ଦିନ ଲାଗବା। ତ ଏଛିନି ଆସ ଆମେ ଜାନମା कुल काम की मात्रा। कुल काम की मात्रा କେନ୍ତା କରାସନ୍? M into D। ଇତାର ମାନେ M ର ହେଲା, M stand for man, man ହେଇପାରେ, କୁତ୍ତା ହେଇପାରେ, ବିଲେଇ ହେଇପାରେ, ଯେ କୌଣସି ହେଇପାରେ। ଡେ ବୋଲେ ଦିନ। ଇଟା कुल काम की मात्रा, ଇଟା M into D, man into day। Man ଜାଗାରେ ଯେ କୌଣସି ଲୋକ ବି ହେଇପାରେ, କୁତ୍ତା ହେଇପାରେ, ବିଲେଇ ହେଇପାରେ, ଯେ ବି ହେଇପାରେ। ତ ଆସ ଇନିକା कुल काम की मात्रा ବାହାର କର୍ମା। ଦେଖ, कुल काम की मात्रा ବଏଲେ ଦେଖ, ମେନ୍ ଇନଟୁ ଡେ ହେସି। ତ କ୍ୱେଶ୍ଚିନ୍ କହୁଛେ, 20 मैन किसी कार्य को 5 दिन में कर सकता है, तो कुल काम की मात्रा କେତେ? ଭାଇ, 20 ଲୋକ୍ 5 ଦିନ କାମ କରସନ୍, ତ कुल काम की मात्रा କେତେ? ମାନେ ଟୋଟାଲ କାମର कुल काम की मात्रा କେତେ? ତ ଆମେ ଜାନଛୁଁ ଯେ कुल काम ହେଲା men into day, men into day। Men କେତେ? 20 ମେନ୍, ଆର୍ ତାର୍ ଡେ ସାଙ୍ଗେ ଗୁଣା କରିଦେମା, କେତେ ଦିନ? 5 ଦିନ, 5। ତ 20 ପଞ୍ଚା କେତେ? 100। ତ ଏଟା 100 ମେନ୍ ବରାବର ଏତେ, ଏତେ ସାଙ୍ଗେ ବରାବର। ଦେଖ, 100 ମେନ୍ ସାଙ୍ଗେ ଇ 20 ମେନ୍ ବରାବର ହେ। କେନ୍ତା? ଦେଖ, ଭଲସେ ବୁଝ। 20ଟା ଭୁତିଆର ପହ୍ଲା ରୁଆନା ପହଲା ଦିନେ, ଆର୍ 20ଟା ଭୁତିଆର ପହଲା ରୁଆନା 2 ନମ୍ବର ଦିନେ, ଆର୍ 20ଟା 3 ନମ୍ବର ଦିନେ, ଆର୍ 20ଟା 4 ନମ୍ବର ଦିନେ, ଆର୍ 20ଟା 5 ନମ୍ବର ଦିନେ। ତ ପହଲା 20ଟା ଭୁତିଆର ଲଗାନା ଧାନ ଡୁଲି ରୁଆବାର୍ ଲାଗି। ତ ଇ ଯେନ୍ 20ଟା ଭୁତିଆର ଧାନ ଡୁଲିକେ ସାରଲେ 5 ଦିନେ, ତ ଟୋଟାଲ କେତେଟା ଭୁତିଆର ଲାଗିଛନ୍? ଟୋଟାଲ ତ 20ଟା ଭୁତିଆର ଲାଗିଛନ୍। ତ 5 ଦିନ କରଛନ୍, ଟୋଟାଲ ଆକ୍ଚୁଆଲି 20ଟା ଭୁତିଆର ଲାଗିଛନ୍। ଆର୍ ସେ ବିଚରେ 5 ଦିନ କାମ କରଛନ୍, 5 ଦିନ ବିଚରେ କାମ କରଛନ୍। ତ 20 ପଞ୍ଚା 100, ତ 100 ମେନ୍ ସାଙ୍ଗେ ବରାବର କି ନି? ବରାବର ହେଲେ କି ନି? ତ ଦେଖ, ଇଟା 20, 40, 60, 80, 100। ତ ଇଟା 100 ହେଲା କି ନି? ତ ସେଥିର୍ ଲାଗି कुल काम की मात्रा ମେନ୍ ସାଙ୍ଗେ ଡେ ଗୁଣା ହେସି। ଆର୍ ଯଦି ବି 100ଟା ମେନ୍, ମାନେ 100ଟା ଭୁତିଆରର କାମ ଅଛେ, ତ 100ଟା ଭୁତିଆର ନି ଲଗେଇ ବିଚରା କାଁ କଲା, 20ଟା ଭୁତିଆର ଥି କାମ ଚଲେଇ ଦେଲା ଆର୍ 5 ଦିନ ଥି ସାରି ଦେଲା। ତ ଯେନ୍ ତାର୍ ଡୁଲିର କାମ ଆକ୍ଚୁଆଲି 100ଟା ଭୁତିଆରର କାମ, ତ 20ଟା ଭୁତିଆର ଲଗେଇଛେ ଆର୍ 5 ଦିନେ ସାରିଛେ। ତ ହେଥିର୍ ଲାଗି कुल काम की मात्रा ହଉଛେ ମେନ୍ ଇନଟୁ ଡେ। ତ 20 ଜଣ କାମ କରୁଥିଲେ ଆର୍ 5 ଦିନେ ସାରିଛନ୍, 20 ପଞ୍ଚା 100, ୟାନି 100 ଲେବର ସାଙ୍ଗେ ସମାନଟା, ମାନେ 100ଟା ଭୁତିଆର ସାଙ୍ଗେ ସମାନଟା। ତ ଏଛିନି ଆମେ ଦେଖ, ଗୁଟେ ଜିନିଷ ଶିଖମା, M into D ଯଦି ଭାଗ କରିଦମା M ସାଙ୍ଗେ ବଏଲେ M M କଟିଯିବା, ବଚିଯିବା ଡେ। ତ ଇତାର ମାନେ ହଉଛେ M into D ଇଟା ଗୁଣନ ହେଇଛେ, ଆର୍ ଆମେ ଯଦି ଭାଗ କରିଦମା M ସାଙ୍ଗେ ବଏଲେ ଆମର କାଣା ବଚିଯିବା? ଡେ ବାହାରି ଆଇବା। ଆର୍ ଯଦି ବି M into D ସାଙ୍ଗେ ଯଦି ଦିନକେ ଭାଗ କରିଦମା ତ ଆମର ମେନ୍ ବାହାରି ଯିବା। D D ଗଲା, ମେନ୍ ବାହାରଲା। ଆର୍ M ସାଙ୍ଗେ D, ଆର୍ ଯଦି M ସାଙ୍ଗେ ମେନ୍‌କେ ଯଦି, ମେନ୍‌କେ ଯଦି ଭାଗ କରିଦମା ବଏଲେ M M କଟିଗଲା, ଦିନ ବାହାରି ଯିବା। ଆରୁ M into D ଆର୍ ଦିନ ସାଙ୍ଗେ ଭାଗ କରମା ବଏଲେ ଇନେ ମେନ୍ ବାହାରବା। ତ ଇନୁ ଜାନଲ ଯେ M into D, M ସାଙ୍ଗେ ଭାଗ କଲେ ଦିନ ବାହାରୁଛେ, ଆର୍ D ସାଙ୍ଗେ ଭାଗ କଲେ M ବାହାରୁଛେ। ତ ତୁମେ ଦୁଇଟା ଫର୍ମୁଲାକେ ପୁରା ମାଇଣ୍ଡ ଥି ରଖିଥ। M into D, day ସାଙ୍ଗେ ଭାଗ କଲେ ମେନ୍ ବାହାରୁଛେ, ଆର୍ ଗୁଟେ ହେଲା ତୁମର M into D, M ସାଙ୍ଗେ ଭାଗ କଲେ D ବାହାରୁଛେ, ଦିନ ବାହାରୁଛେ। ଇଟାକେ ସୋର୍ ରଖ, ଏଇ ଦୁଇଟା ଫର୍ମୁଲାକେ। ତ ଏଛିନିକା ଦେଖ, आपके खेत में मान लीजिए पांच आदमी के 4 दिन का काम है, ବଏଲେ ପାଞ୍ଚ ଜଣଙ୍କର କାମ 4 ଦିନର ଅଛେ, ବଏଲେ ପାଞ୍ଚଟା ଭୁତିଆର ଲଗାମା, 4 ଦିନେ ସାରବେ, ପାଞ୍ଚଟା ଭୁତିଆର ଲଗାମା, 4 ଦିନେ ସାରବେ। ତ ଦେଖ, ତ ଆମେ ଜାନଛୁ ଯେ ମେନ୍ ଇନଟୁ D, day ହଉଛେ କେତେ? 4 ଦିନେ। ତ 5 ଆଉ 20, ତ 20ଟା ଭୁତିଆର ସାଙ୍ଗେ ସମାନ। ତ ଆସ ଇନିକା କ୍ୱେଶ୍ଚିନ୍ ଦେଖମା। 16 व्यक्ति A काम को 10 दिन में एवं B काम को 20 दिन में कर सकते हैं। ଦେଖ, 16 ବ୍ୟକ୍ତି A କାମକେ 10 ଦିନେ କରବେ ଆର୍ B କାମକେ 20 ଦିନେ କରବେ। କହୁଛେ, आठ व्यक्ति A एवं B दोनों कार्य को कितने दिन में कर लेंगे? ତ କହୁଛେ ଯେ A ଆର୍ B ର ଆଠ ଜଣ କେତେ ଦିନେ କାମକେ କରବେ? ତ ଦେଖ, କ୍ୱେଶ୍ଚିନ୍ କାଣା କହୁଛେ? 16 ମେନ୍ A କାମକେ, ଧର ଏଟା A କାମ, 16 ମେନ୍ 10 ଦିନେ କାମ କରୁଛନ୍। ଆର୍ କହୁଛେ ଯେ ସେ କାମକେ ନ 16 ଜଣ 20 ଦିନେ କାମ କରୁଛନ୍। ଆର୍ କହୁଛେ ଯେ ଆଠଟା, ମାନେ ଆଠ ଜଣ ଇ A B କାମକେ କେତେ ଦିନେ ସାରବେ ବୋଲି କହୁଛେ। ତ ଆମେ କାଁ କର୍ମା? ପ୍ଲସ୍ କର୍ମା। ଆରୁ କାଁ କର୍ମା? 8 ଥି ଭାଗ ଲଗେଇଦେମା, ଜାନି ପାରମା। ଦେଖ, 16 ଆର୍ 10 ଗୁଣନ କଲେ କେତେ ହେଲା? 16 ଏକେ 16, 1, 160 ମେନ୍। ତ ଇଆଡ଼େ କେତେ? ଇଆଡ଼େ ହେଲା 160 ପ୍ଲସ୍ 16 ଦୁଣେ 32, 320 ବାଏ 8। 3 1 4, 3 1 4, 460 ଆର୍ 20, 80। ତ 480 ବାଏ 8, 848। ତ ଆମର ଆସଲା କେତେ? 60। ତ 60 ଦିନ ଲଗାବା କିଏ? ଆଠ ଜଣ ବିଚରେ କେତେ ଦିନ ଲଗାବେ? ଆଠ ଜଣ ଭୂତିଆର କେତେ ଦିନ ଲଗାବେ? ଇଥିରଟା ଆମେ ସଠିକରେ ବି କରିପାରମା, ଇ କ୍ୱେଶ୍ଚିନ୍‌କେ ସଠିକରେ କରିପାରମା। ଦେଖ, ପେନ୍ ନି ଲାଗେ। 16 ଜଣ 10 ଦିନ ଲଗଉଛନ୍, ତ ଆଠ ଜଣ କେତେ ଦିନ ଲଗାବେ? 20 ଦିନ ଲଗାବେ କି ନି? 20 ଦିନ ଲଗାବେ। ଆର୍ B ରଟା ହଉଛେ 16ଟା ବିଚରା ଲାଗିଛନ୍, ଆର୍ 16ଟା 20 ଦିନ ଲାଗୁଛେ, ତ ଆଠରଟା କେତେ ଦିନ ଲାଗବା? ଆଠରଟା କେତେ ଦିନ ଲାଗବା? 40 ଦିନ ଲାଗବା କି ନି? ତ ଇଟା ହେଲା A ରଟା, ଆର୍ ଇଟା ହେଲା B ରଟା। ତ ଦେଖ, ଇ ବିଚରା 20 ଦିନ ଲାଗୁଛେ, ଆଠ ଜଣକେ 20 ଦିନ ଲାଗୁଛେ, ଆର୍ ଇନେ ଆଠ ଜଣକେ 40 ଦିନ ଲାଗୁଛେ। ତ ତୁମର ଆନ୍ସର ହେଇଗଲା ସର୍ଟ ଟ୍ରିକ୍। 20 ଆର୍ 40 କେତେ? 60। ତ ଆଉ ଗୁଟେ କ୍ୱେଶ୍ଚିନ୍ ଦେଖମା। A किसी कार्य क्षमता B से तिगुना है तथा वो किसी कार्य को 12 दिन में करता है, तो उस काम को B कितने दिन में करेगा? ତ ଇ କ୍ୱେଶ୍ଚିନ୍ କରବା ଆଗରୁ ଟିକେ ବେସିକ୍ ଜିନିଷଟେ ଜାନ। ଦେଖ, A B ସେ ଦୁଇ ଗୁଣା କାମ କରୁଛେ, A B ସେ ଦୁଇ ଗୁଣା କାମ କରୁଛେ। ଦେଖ, ଯଦି ଇ ଏକ କାମ କରୁଛେ, ତ ଇ ଦୁଇ କାମ କରବା। ଅଗର ଇ ଦୁଇ କାମ କରୁଛେ ବୋଲେ ଇ ଚାର କାମ କରବା। ତ ଦେଖ, ଭଲସେ ବୁଝ, ଯଦି B ବିଚରା ଦିନକ ଚାରଟା ହାତୀ ଛାପ ପିଉଛେ ବୋଲେ A ବିଚରା କାଁ କରୁଛେ? ତାନୁ ଡବଲ ହାତୀ ଛାପ ଆଠଟା ପିଉଛେ। ତ ଇତାର ମାନେ ଇଟା ତୁମେ ହେନ୍ତା ବୋଲେ ମାନି ପାରବ। ଆର୍ ଗୁଟେ ଦେଖ, ଇତାନୁ ଡବଲ କାମ ଇ କରୁଛେ। ତ B ଧରି ନିଅ, ଦିନକ ଦୁଇଟା ଚୁଏକି ବନଉଛେ, ତ A କେତେଟା ବନାବା? ଚାରଟା ଚୁଏକି। ଯଦି ଇ ଦିନକ ତିନଟା ଚୁଏକି ବନାଲା, ଇ ବିଚରା ବନାବା ଛଅଟା ଚୁଏକି। ଇ ବିଚରା ଯଦି ବନଉଛେ 10ଟା ଚୁଏକି ବୋଲେ ଇ ବିଚରା ବନାବା 20ଟା ଚୁଏକି। ତ ଇନୁ ତୁମେ ଜାନି ପାରୁଛ ଯେ ପହଲା ତ B time ବି ଜହ ନଉଛେ ଆର୍ କାମ ବି କମ୍ କରୁଛେ। B time ବି ଜହ ନଉଛେ ଆର୍ କାମ ବି କମ୍ କରୁଛେ। ଲେକିନ୍ A କାଣା? ଟାଇମ୍ କମ୍ ନଉଛେ, କାମ ଜହ କରୁଛେ। ଟାଇମ୍ କମ୍ ନଉଛେ, କାମ ଜହ କରୁଛେ। ତ ଯେତେବେଲେ ବି ରେସିଓ କ୍ୱେଶ୍ଚିନ୍ ଆସବା, ଦୁଇ ଗୁଣା, ତିନ୍ ଗୁଣା, ତ କେନ୍ତା କର୍ମା ଦେଖ। ତ କ୍ୱେଶ୍ଚିନ୍ କହୁଛେ, A की कार्य क्षमता B से तिगुना है। A ର କାର୍ଯ୍ୟ କ୍ଷମତା B ସେ ତିଗୁନା ହେ। ତିଗୁନା ବୋଲେ ତିନ୍ ଗୁଣା। ତ ଇ ବିଚରା ଗୁଟେ ବୋଲେ ଇ ବିଚରା ତିନ୍, ଇ ବିଚରା ତିନ୍ ବୋଲେ ଇ ବିଚରା ନଅ, ଇ ବିଚରା ଚାର୍ ବୋଲେ ଇ ବିଚରା 12। ଇତାର ମାନେ ହଉଛେ ଇଟା। ତ A की कार्य क्षमता B से तिगुना है। ତ A की कार्य क्षमता B से तिगुना है। ତ B ରଟା ମାନୁ ଏକ, B ରଟା ଏକ ବୋଇଲେ ଇ ବିଚରାଟା ତିନ୍ ଗୁଣା। ତ କହୁଛେ, वो किसी कार्य को 12 दिन में करता है। ତ ବିଚରା କାଁ କରୁଛେ? A 12 ଦିନରେ କାମକେ କରି ଯାଉଛେ। ତ इस काम को B कितने दिन में करेगा? ତ ଆମେ ଜାନନା ଯେ A ବିଚରା 12 ଦିନେ କାମକେ କରୁଛେ, ଆର୍ କହୁଛେ ଯେ B କେତେ ଦିନେ କାମକେ କରବା ଯେ କହ। ଲେକିନ୍ A B ସେ ପୁରା ତିଗୁନା କାମ କରୁଛେ, ଆର୍ 12 ଦିନ ବିଚରା କାମେ ସାରି ଦଉଛେ, ତ B କେ କେତେ ଦିନ ଲାଗବା ବୋଲି କହୁଛେ। ଯେତେବେଲେ ବି ଏନ୍ତା ଏଇ କ୍ଷମତା, ଏଟା କ୍ଷମତା ବାଲା କ୍ୱେଶ୍ଚିନ୍ କି ନି, ତ କ୍ଷମତା ବାଲା କ୍ୱେଶ୍ଚିନ୍ ଆସବା, ସେତେବେଲେ ତୁମେ କାଁ କରବ? ସେତେବେଲେ କାଁ ରେସିଓରେ ପଲେଇ ଯିବା କି ନି, ତ ସେତେବେଲେ କାଁ କରବ ତୁମେ? ଯାହାଟା କହୁଥିବା, ତାରଟାକେ ଲେଖିଦେବ। 3ର ରେସିଓ, ଇଟା A ର ରେସିଓ 3 କି ନି, ତ ଇଟା ଲେଖିନି 3। ତାରପରେ କେତେ ଦିନ କାମ କରିଛେ? ବିଚରା 12 ଦିନ କାମ କରିଛେ, ବାସ୍। ଆର୍ ଯାହାଟା କହୁଛେ, ତ ଆମକେ ଇନେ କହୁଛେ, B ରଟା କହୁଛେ, B ରଟା ପଚାରୁଛେ କି B କେତେ ଦିନେ ସାରବା। ତ କିଛି ନାଇଁ, ତ B ର ରେସିଓକେ ଇନେ ପକେଇଦେବ 1। B ରଟା କାର୍ଯ୍ୟ କ୍ଷମତା କେତେ? B ରଟା କେତେ? 1। ବିଚରା 1 କି ନି, ତ 1। ତ 12 ତିରି 36। ତ B କେ କେତେ ଦିନ ଲାଗବା? 36 ଦିନ ଲାଗବା। क्वेश्चन ଦେଖ, A की कार्य क्षमता B से 20% ज्यादा है तथा वो किसी कार्य को 36 दिन में करता है, तो दोनों मिलकर कार्य को कितने दिन में कर लेंगे? ଦେଖ, A ର ଭିତରେ କାର୍ଯ୍ୟ କ୍ଷମତା ହଉଛେ B ରୁ ପୁରା କେତେ? B ରୁ 20%, ମାନେ B ରୁ ମାନେ 20% ଅଧିକା। ତ B ତ ତାର ନିଜକେ ନିଜ୍ ପୁରା 100% ଲଗେଇକରି ତ କାମ କରିଦେବା ନ। ତ ଇ ବିଚରାଟା 100% ବେଲେ ତାର୍ ନୁ କେତେ? 20% ଅଧିକା। ତ ରେସିଓରେ ବେଲେ 20%, ଇ 120, ତାର ମାନେ ଏନ୍ତା କି ନି? ତ B ବିଚରା ଯଦି ଇଟାକେ ଦେଖ, 120, ମାନେ 20% ज्यादा କାମ କରୁଛେ, ତ B ତ 100% ତାର ମାନେ ଖୁଦ କରୁଥିବା ନା। ତ ଇ ବିଚରା 100% କରୁଥିବା, ତାର ନୁ ज्यादा 20% କରୁଛେ, ତ 120 ଇ ବିଚରା କରୁଥିବା। ତ ଏନ୍ତା ନାଇଁ କାଁ କର୍ମା, କାଟ୍ମା। ଦେଖ, 20 ପଞ୍ଚା 100, 20 ଶହ 120। ତ ଆମର ରେସିଓରେ ହେଲା 6:5। ତ ଇତାର ମାନେ ହଉଛେ ଇ ବିଚରା B 5 କାମ କରୁଥିବା ବେଲେ A 6 କାମ କରୁଥିବା। ଇତାର ମାନେ ହେଲା ଇଟା। ତ ଏନ୍ତା କ୍ୱେଶ୍ଚିନରେ କାଁ କର୍ମା, ଯାହା ଡାଟା ଦେଇଥିବା ତାର ଡାଟାକେ ଲେଖମା, ଆରୁ ଯାହାଟା ପଚରେ ଥିବା ତାହାକେ ଭାଗ କରିଦେମା। ଦେଖ, ତ ଇନେ କହିଛେ, A ର କହୁଛେ ଆମକେ, A ର କାର୍ଯ୍ୟକ୍ଷମତା B ସେ ଦୁଗୁନା। ତ A ର କେତେ? A ର ଆମକେ ଦେଇଛେ, କାଁ ବୋଲୁଛେ ଫେର୍, किसी कार्य को 36 दिन में करता है। ତ ବିଚରା କେତେ? 36 ଦିନେ କରୁଛେ। ତ ଆମେ ରେସିଓରେ ଜାନିଛୁ 6, ବାକି କେତେ ଦିନେ କରୁଛେ? 36 ଦିନେ। ଇଟା A ରଟା। ତ ଯାହାଟା ଦେଇଥିବା ତାଟାକେ ଉପରେ ଲେଖମା, ଆର୍ ଯାହାଟା ପଚରୁଥିବା ତାଟା ତଲେ ଭାଗ କରିଦେମା। ଇନେ ପଚରୁଛେ, तो दोनों मिलकर कार्य को कितने दिन में कर लेंगे? ତ ଇନେ ଏକଲା କେ ନାଇଁ ପଚରାବାର, ଦୁଇ ଜଣ ମିଶିକରି କରୁଛେ। A plus B ଟା ଦୁଇ ଜଣ ମିଶିକରି ପଚରୁଛେ। ତ ଦୁଇ ଜଣଙ୍କର ମିଶିକରି ରେସିଓ କେ ଦେଖ, ଇତାର 6 ଆର୍ ଇତାର 5, 6 5 କେତେ? 11 ହେଇଗଲା। ତାପରେ ଇଟାକେ ଦେଖ, 6 6 36, 6 ହାତରେ ରହିଲା 3, 6 ତିରି 18, 19, 20, 21, 216 ଆର୍ ଇଟାକେ 11। ତ ଏତେ ଦିନ ଲଗାବେ ଦୁଇ ଜଣ। ତ ଆର୍ ଗୁଟେ ଜିନିଷ ଶିଖିଥ, ଗୁଟେ କମ୍ପାନୀ ନାଁ ଶିଖିଥ, MDH। ଇଟା କେତେବେଲେ କର୍ମା? ଯେତେବେଲେ କୋଶ୍ଚିନ୍ କଲା ବେଲେ ଇଟାକେ ୟୁଜ୍ କର୍ମା। ତ ସେଥିର୍ ଲାଗି କମ୍ପାନୀ ନାଁ ଜାନିଥ, MDH company. କାଁ କମ୍ପାନୀ? MDH company. ଇନେ M ବୋଇଲେ କାଣା ଜାନିଛ? M ବୋଇଲେ ଇନେ ମେନ୍। ବିଲେଇ ହେଇପାରେ, କୁତ୍ତା ହେଇପାରେ, ଜାଣା ବି ହେଇପାରେ, ଲେକିନ୍ ମେନ୍। D ର ମାନେ ହଉଛେ ଡେ, କେତେ ଦିନ କାଁ କାଣା, ଆର୍ H ର ହଉଛେ ଘଣ୍ଟା, ଆୱାର। ଆର୍ ଗୁଟେ ଶିଖିଥ W, W ବୋଇଲେ ୱାର୍କ। ତ M1, D1, H1 ଆର୍ W1। ଆର୍ ଗୁଟେ M2, D2, H2, W2। ଖାଲି ଏତେ ଖାଲି ସୋର୍ କରିଥ। ତୁମେ କିଛି ନାଇଁ, ଇଟାକେ ନି ଘୁଷ, ଇ MDH company ସୋର୍ କର। କିଛି ନାଇଁ, ଇତାର ତଲେ ଏକ, ଇତାର ତଲେ, ଇତାର ତଲେ ଏକ। ଇଆଡ଼େ ବି ଲେଖଲ MDH ଲେଖଲ, ଇତାର ତଲେ ଦୁଇ, ଇତାର ତଲେ ଦୁଇ, ଇତାର ତଲେ ଦୁଇ। ଆର୍ ଇଟା W1 ବୋଇଲେ ଇଟା W2। ହେନ୍ତା ସୋର୍ କର, ନି ଘୁଷ। ଖାଲି ସୋର୍ ରଖ ଯେ MDH ମସଲା। ଇଟା କେତେବେଲେ ୟୁଜ୍ କରମା? ଯେତେବେଲେ କୋଶ୍ଚିନ୍ କଲା ବେଲେ। ନେକ୍ସଟ ଭିଡିଓରେ କୋଶ୍ଚିନ୍ କର୍ମା। ଜୟ ହିନ୍ଦ।